ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ, ଜୟ ଜଗନ୍ନାଥ। ତ ଆଜି ଆମର୍ ରାଇଡ୍ ଅଛେ, ଭୁଙ୍ଗୋମୁଡ଼ାରୁ ଯିମା ପାଲପୁର ଆରୁ ଦାରିଙ୍ଗବାଡ଼ି, ଏନ୍ତା ହିଆଡ଼େ ସବୁ ବୁଲମା। ତ ଏବେ ସବୁ ଆସୁଛନ୍, ତ ଆମେ ଏବେ ଯିମା ଭୁଙ୍ଗୋମୁଡ଼ାରୁ, ଭୁଙ୍ଗୋମୁଡ଼ା ପହଞ୍ଚି କରି ଦେଖୁଛେଁ, ଚାଲ ଭିଡ଼ିଓ। ଏବେ ମୋର୍ ଇଟା ଟ୍ୟୁବ୍ ରେଡ଼ି ହେଇଗଲା, ସବୁ ବେଗ୍ ବାନ୍ଧି ସାରିନି, ଜ୍ୟାକେଟ୍ ଲଗାଉଛେଁ, ଚାଲ ଜ୍ୟାକେଟ୍ ପିନ୍ଧାଟା ଦେଖୁଛେଁ। ତ ଦେଖ, ଫାଇନାଲି ମୁଇଁ ଜ୍ୟାକେଟ୍ ଲଗାଉଛେଁ, ରାଇଡିଂ ଜ୍ୟାକେଟ୍। ତାରପରେ ହେଲମେଟ୍ ପିନ୍ଧିକିନା ବାହାରମି, ଚେନ୍ଟା ଲଗେଇଦେମି ଏବେ। ଜ୍ୟାକେଟ୍ ଲଗେଇକିନା ଏବେ ମୁଇଁ ହେଲମେଟ୍ ଲଗାମି, ରେଡ଼ି। ପେଟ୍ରୋଲ ଭରୁଛୁଁ, ଟ୍ୟାଙ୍କ ଫୁଲ୍, ଟାଙ୍କି ଫୁଲ୍ କରାଅଛେ। ଗୋପାଳପୁର, ଗଜପତି, ବ୍ରହ୍ମପୁର ଆରୁ ଯାଇ ଏଇଟା ଭଲ ଲାଗେ। ବହୁତ ହେଇଗଲା। ଏତେ ଜଲ୍ଦି ଫୁଲ୍ ହେଇଗଲା। ଫୁଲ୍ ଚାଲିଛେ। 1000। ଫଟୋ ସୁଟ୍ ଚାଲିଛେ। ପୃଥ୍ୱୀରାଜ ଆଉ ସିଧୁଦା। ଏଟା ବ୍ଲଗ୍। ତ ଆମେ ଏବେ ରେଡ଼ି ହେଇକିନା ବାହାରିନୁ ଭୁଙ୍ଗୋମୁଡ଼ାନୁ ଆମର୍ ଗୋପାଳପୁର ରାଇଡ୍। ତ ଆମେ ପହଲା ଯିମା ଜିରଙ୍ଗ, ଜିରଙ୍ଗନୁ ମହେନ୍ଦ୍ରଗିରି, ଇଆଡ଼େ ଯିମା ରାଇଡ୍ ସବୁଆଡ଼େ। ତ ଚାଲ, ଭିଡ଼ିଓରେ ଜୁଡ଼ିଥ। ତ ଏବେ ପାଖେ ଏଇଟା ଅଟକିଛୁଁ, ଚାଲିଛେ ଭିଡ଼ିଓ ସୁଟ୍ ଚାଲିଛେ। ଯୋଗେନ୍ଦ୍ର ଦା, କନ୍ନା ଦା। ପାଟନା ପାଖକେ ପହଞ୍ଚି କରି ଏଇଟା ସୁଟ୍ରେ ସେଟିଂ ଚାଲିଛେ ଆଉ ଇନଷ୍ଟା 360 ସେ ପାଖେ ଏଇଟା ଚାଲିଛେ ସେଟିଂ, ଇନଷ୍ଟା 360 ଲଗା ହଉଛେ। ତ ଏଇ ପାଖେ ଆମେ ଟିକେ ଅଟକିଛୁଁ। ଆଉ ଭିଡ଼ିଓ କାଏଁ ବୋଇଲେ ମୋର୍ ମୋବାଇଲ ହୋଲ୍ଡର ହେଲମେଟ୍ ଢିଲାଟା କିନି, ହେଥିର୍ କମ୍ ହେଇଛେ, ହେଥିର୍ ଲଗାଛେ। ଫାଇନାଲି ଆମେ ଏବେ ପହଞ୍ଚିଲୁ ମା ମାଣିକେଶ୍ୱରୀ ମନ୍ଦିର। ତ ଏବେ ଏଇଟା ସବୁ ବାଇକ୍ ରଖନୁ ଆଉ ଇଆଡ଼େ ମନ୍ଦିର ଅଛେ। ତ ଏବେ ଦର୍ଶନ କରି ଯିମା ମନ୍ଦିରକେ। ଇଆଡ଼େ ଚାଲିଛେ ରଖାରଖି, ତାପରେ ଚାଲବା ଭିତରକେ ଯିମା। ଏନ୍ତା ଭିଡ଼ ଅଛେ ସବୁ, ଆଉ ଏନ୍ଜୟ କରବା ହେଲା, ରାଇଡ୍ ଆସବ, ମଜା ଆସବା। ମା ମାଣିକେଶ୍ୱରୀ ମନ୍ଦିର ଦର୍ଶନ କରିକିନା ଏବେ ଗୋପାଳପୁର ଲାଗି ବାହାରିଛୁ। ତ ଇଆଡ଼େ ଆସୁଛନ୍ ଯୋଗେନ୍ଦ୍ର ଦା ଆଉ ସିଦ୍ଧୁ ଦା, ଦୁଇ ଲୋକ୍ ଆସଲେ ଏଇଟା ଆମେ ଯିମା ସାଙ୍ଗେ। ଏଇଟା ଗୁଲୁ ଦାଦା ଆଉ ଏଇଟା କାହ୍ନା ଦା। ଏଇଟା ଅଟକିଛୁ ଆମେ, ଆସ୍ମୁ ଆରୁ ସେମାନେ ଆସୁଛନ୍, 4-5 ବସ୍ ଷ୍ଟାଣ୍ଡ ଆସଲେ ଯିମା ଆରୁ। ଆଉ 32-30 କିଲୋମିଟର ଅଛେ ମୁନିଗୁଡ଼ା। ତ ଏଇ ପାଖେ ଆମେ ଟିକେ ଫଟୋ ହେବାର୍ ଲାଗି ଅଟକିନୁ ଦାଦା ମାନେ ସବୁ। ଏଇ ପାଖେ ଏଇଟା ଚାଲିଛେ, ବହୁତ ଗାଡ଼ି ଆସୁଛେ, ବଡ଼ ବଡ଼ ଗାଡ଼ି ଆସେ। ଭିଉ କେନ୍ତା ଅଛେ ଦେଖ, ଭିଉ ତ ମସ୍ତ ଅଛେ, ଜବରଦସ୍ତ। ଆସ ସବେ ରାଇଡ୍, ପାରେ ପାରେ ବୁଲି ଯାଉଛ, ଭଲ ଲାଗୁଛେ। ଏଇଟା ଚନ୍ଦନ, ଏଇଟା ପୁଷ୍ପା 2, ପୁଷ୍ପା 2 ଏଇଟା ସୁଟିଂ ହଉଛେ ଏଇ ପାଖେ ଦେଖ। ଏଇଟା ଚନ୍ଦନ କାଠ ଚୋରଉଛନ୍। ଟ୍ରକରେ ଲୋଡ ହେଇଛେ। ଦେଖ, ପୁରା ଜଙ୍ଗଲ ଜଙ୍ଗଲ ଲେଖା। ଏ ଛୋଟ ଦୁକାନ ଗୋଟେ ଥିଲା, ପେନ୍ ପୁନା ପିଉଛୁ। ଇଆଡ଼େ ପେଟ୍ରୋଲ ପମ୍ପ, ଏଇଟା ଆମର ବାଇକ୍ ଲାଗିଛେ। ଏଇଟା ଓଡ଼ିଶା ପୁଲିସ, କାଣା, କଳାହାଣ୍ଡି ପୋଖରବନ୍ଧ। ତ ଇଆଡ଼େ ଚାଲିଛେ ଦେଖ। ତ ପୋଖରବନ୍ଧନୁ ଆମର୍ ରାଇଡ୍ ଷ୍ଟାର୍ଟ କନୁ ଆଉ ଆମେ ଯାଉଛୁଁ ଗୋପାଳପୁର ରାଇଡ୍। ଭିଡ଼ିଓରେ ଦେଖ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କର। ତ ଆମର୍ ରାଇଡ୍ ଷ୍ଟାର୍ଟ ହେଇକିନା ଏବେ ସିକୁଦା ଆଗେ ଆଗେ ପଲଉଛନ୍ ବାଇକ୍ରେ ଦେଖ। ତ ଗାଇସ୍, ଇନର୍ ଭିଉ ଟିକେ ଦେଖ, ଖତରନାକ ଦିଶୁଛେ। ଜଙ୍ଗଲ ଜଙ୍ଗଲ, ଦୁଇ ସାଇଡ୍ରେ ଗଛ୍ ଅଛେ, କେନ୍ତା ଦିଶୁଛେ ଭିଉ ଦେଖ ହେଲା। କମେଣ୍ଟ କର କେନ୍ତା ଦିଶୁଛେ ଭିଉ ଯେ। ବହୁତ ଭଲ ଲାଗୁଛେ ପୁରା ରାଇଡ୍ରେ। କମେଣ୍ଟ କର ଜଲ୍ଦି ଗାଇସ୍। ଦେଖ କେନ୍ତା ନଜାରା ଅଛେ ଯେ ଦେଖ। ପାହାଡ଼ ପାହାଡ଼, ଜଙ୍ଗଲ ଜଙ୍ଗଲ, ଗଛ୍ ଖୁଟ୍, ବାଘ ଭାଲୁ ବି ଥିବା ହୋ, କେନ୍। ଜିରଙ୍ଗ ପହଞ୍ଚି ଗନୁ, ଜିରଙ୍ଗ ପାଖକେ। ତ ଏଇଟା ଭିଉ ଦେଖ, ଜଙ୍ଗଲ ଉପରେ ଅଛୁ ପୁରା। ଘର ମାନେ ଦେଖ କେଡ଼େ ଛୋଟ ଦିଶୁଛେ, ଜଙ୍ଗଲ ଦେଖ। ଫେର୍ ବାଇକ୍ରେ ଆମେ ଏଇଟା ଅଟକି କରି ଏଇଟା ଭିଡ଼ିଓ ଫିଡ଼ିଓ ବନଉଛୁ। ଡ୍ରୋନ୍ ସୁଟ୍ ମାର, ଭଲ ଲାଗ୍ବା। ଦେଖ କେତେ ହାଇଟ୍ ଭିଉ। ଫେର୍ ଘାଟି ଘାଟି, ଚଘେନ୍ ଚଘେନ୍, ତଲଗିଡ଼େନ୍ ତଲଗିଡ଼େନ୍ ପୁରା ନାଇଁ। ଏନ୍ତା ଚଘୁଥ ଉତରୁଥ, ଚଘୁଥ ଉତରୁଥ। ଚଘୁଥ ଉତରୁଥ। ଗହଦି ଯିବା ପୁରା। ବାଇକ୍‌ରେ ଆସ, ମଜା ଆଇବା। ଟ୍ରେନ୍‌ରେ ଯିବ, କାଁ ମଜା ହେଟା? ବାଇକ୍ ରାଇଡ୍, ଏଥିଲାଗି ବାଇକ୍ ରାଇଡ୍ ସବୁ। ଏଥିଲାଗି ବାଇକ୍ ଲଭର, ବାଇକ୍ ଲଭର ବୋଇଲେ ଇଟା ଜିନ୍ଦଗି। Bike lover. ସେ ଜଙ୍ଗଲ ଦେଖୁଛ କେନୁ? ଦେଖୁଛେଁ। ହେ ଜଙ୍ଗଲ ଯେନ୍ ଦିଶଛେ, ହେ ଜଙ୍ଗଲ ଠାନୁ ଆସ୍ନୁ ଆମେ ଏନ୍ତେ। ଇଟା ଇ ଜଙ୍ଗଲ ଉପରରୁ ରାସ୍ତା ଅଛେ, ହେ ସାଇଡ୍‌ରୁ, ହେ ଆଡୁ ଅଛେ ଏନ୍ତା ଇଟା ରାସ୍ତା। ମେନ୍‌ଟା ତ ହେ ନୁ ଆସ୍ନୁ ହେଲା, ହେ ନୁ ଏନ୍ତି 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 ଆସ୍ନୁ, ହେ ଆଡୁ ଆସ୍ନୁ, ଇ ଜଙ୍ଗଲ ଚଘି କରି ହେଟା ଗୋଟେ ଚଘାନୁ, ଆର୍ ଇଆଡୁ ଆସ୍ନୁ ଇଟା। ଆର୍ ଅଛେ ତାହେଲେ ଫେର୍ ବି। ଇଆଡ଼େ ଦେଖୁଛ ତ, ନାଇଁ, ଫଟୋ କରିଦେବାର ଅଛି ପରେ। ଇଟା ଇଆଡ଼େ ରାସ୍ତା ଅଛି ଏନ୍ତା କିଛି, ଆର୍ ଇଟା ଇଆଡ଼େ ବାଇକ୍ ମାନେ ଆସୁଛେ। ଦେଖ, ଏଟା ଫଟୋ କରବାର ଅଛି। ଫଟୋ ସୁଟ୍ ଚାଲିଛେ। ଆସ, ଇଟା ଜିରଙ୍ଗ ଇନୁ ଆଉ 70 କିଲୋମିଟର ଅଛେ। ସେନ ଧାନ ଚାଷ କରାହେଇଛେ, ଟିକେ ଟିକେ ଦିଶଛେ। ଦେଖ, ଏଇଟା ତଲେ, ହେଲା, ଏଇଟା ତଲେ ଦେଖ। ଧାନ ଚାଷ କରାହେଇଛେ ଆର୍ ମେକା, ଇନ ମେକା ବେଶୀ ଅଛେ। ଖୁଟାଟେ ବି ଲାଗିଛେ, କହିଦିଅ ପାହାଡ଼। ଟାୱାର। ଟାୱାର ଟିକେ। ଟାୱାର ଲାଗିଛେ, ଏଇଟା ଟିକେ ଟିକେ ଦେଖ। ହେଥିଲାଗି ନେଟୱାର୍କ ପାଉଛେ। ନେଟୱାର୍କ ଫୁଲ୍ ଅଛେ ବାକି। ଦେଖି ପାରୁଥିବ, ଏଇଟା ଜାଗା ଏନ୍ତା ଅଛେ। ତ ଆମେ ମାନେ ଏଇଟା ଏଠାନେ ଫଟୋ ସୁଟ୍ ଚାଲିଛେ। ଫଟୋ ସୁଟ୍ ସରିଲେ ଯିମା ଜିରଙ୍ଗ। ତ ଏଠାନେ ଫଟୋ ଫୁଟା ଚାଲିଛେ ସୁଟ୍। ଆଉ ଯିମା, ବହୁତ ଦୂର ଆସୁ। ଇଆଡ଼େ ଡ୍ରୋନ୍ ସୁଟ୍ ସରଲା। ଡ୍ରୋନ୍ ସୁଟ୍‌ର ଭିଡ଼ିଓ ମାନେ ଦେଖବ ଆସଲେ। ଚାଲିଛେ, ସୁଟ୍ ସରଲା, ଏବେ ଯିମା ଆଗକେ। ମୋର୍ ଗାଡ଼ି। ଯିମା ପୁରା। ଦେଖ, ଦେଖ, ଜାଗା ତ ଦେଖ କେନ୍ତା ଦିଶୁଛେ ଯେ ଦେଖ। ପୁରା ଖତରନାକ ଜାଗା ହେ। ଇ ଜାଗାକେ ଆସଲେ ଜାନ୍ତା ନାଇଁ ଲାଗବାର, ମତେ ତ ଜାନ୍ତା ନାଇଁ ଲାଗବାର। ତଲେ ଗାଏ ମାନେ ଚରୁଛନ୍ ଦେଖ, ଗୋରୁ ମାତା ଏ ପାଖେ। ଓଇ ଏରିଆରେ ଟିକେ ଡେଞ୍ଜର ତ, ହେଥିର୍ ଲାଗି ଆମେ ପଲଉଛୁ ନା। କାଏଁ କି ଟାଇମ୍ ବି ବହୁତ ହେଲା ନା, ଖାନା ପିନା ନାଇଁ କରବାର୍। ଯିକରି ଖାନା ପିନା କରମା। ଏବେ ଆମେ ଜିରଙ୍ଗ ପହଞ୍ଚିଗଲୁ। ଆମେ ସେ ପାଖେ ଦେଖ, ଜିରାଙ୍ଗର କିଛି ଲୋକେସନ୍ ଦେଖ ହେଲା, ଭିଉ ଦେଖ। ଗାଡ଼ି ମାନେ ଲାଗିଛେ। 10 ବଜେ ଆମେ ଉତରି ଗଲୁ। ତ ଏବେ ଗାଡ଼ି ପାର୍କିଂ କରିକିନା ଯିମା। ଚାଲ, ହେଲମେଟ୍ ବେଗ୍ ବୁଗା ରଖିକରି ମୁଇଁ ଦେଖୁଛେଁ ଭିଡ଼ିଓ। ଜିରଙ୍ଗ ପହଞ୍ଚି ଗଲୁ ଏବେ। ଫଟୋ ହେମୁ। ଫଟୋ ହେମୁ। ଆରୁ ସୋ ଗାଇସ୍, ଦେଖି ପାରୁଥିବ, ଭିଡ଼ିଓରେ କଣ୍ଟିନ୍ୟୁ ରହ। ତ ଏବେ ଆମେ ଏଇଟା ଏଣ୍ଟ୍ରି କର୍ମା। ତ ଦେଖ, ଇଆଡ଼େ ଭିଉ ଏନ୍ତା ଅଛି। ତ ଚ୍ୟାନେଲ୍‌ରେ ଯୁଡ଼ି ରହ, ଜଲ୍ଦି ଜଲ୍ଦି ଭିଡ଼ିଓ ଦେଖବ ଆଉ ବହୁତ ଜଲ୍ଦି ଆସ୍ବା। ଦ ଫ୍ଲାଏ ରାଇଡର୍‌ରେ ଆସ୍ବା। ତ ଏଇ ପାଖେ ଟିକେଟ୍ କାଟ, 25 ରୁପିସ୍। ତ ପାଞ୍ଚଟା ଟିକେଟ୍‌ର ପ୍ରାଇସ୍ ହଉଛେ 25। ବୋଲେ ଜଣକା ପଡୁଛେ 5 5। ଏଣ୍ଟ୍ରି କରି ସାରନୁ ଭିତରକେ। ଓ ମାଇ ଗଡ୍ସ, ଯେନ୍ ପ୍ରକାରରେ ଗାର୍ଡେନ୍ ଅଛେ ନା, ଇ ଗାର୍ଡେନ୍‌କେ ଆସଲେ ତମେ ଯିବ କି ନାଇଁ ଯେ ମୁଇଁ କହି ନାଇଁ ପାରେ। ମୁଇଁ ତ ପୁରା ରହ ରହ ଏନ୍ତା ଲାଗୁଛେ, ଗଜବ ଫିଲ୍ ହେ। ଦେଖ, ଏଇଟା ସେ ବାହାରର କାଣା ବସନ୍, ସେ ବୁଦ୍ଧ କାଣା ହେ ମାନେ ରହେସନ୍ ଇନ। ଚାଇନାର ପିଲାମାନେ ଏନ୍ତା ଦିଶୁଛନ୍, ସବୁ ବାହାରର ଏନ୍ତା। ଆମେ ତ ଓଡ଼ିଶାର ହେ, ବଲାଙ୍ଗୀରର, ହେଲେ ଏଇ ମାନେ ଟିକେ ଅଲଗା ଦିଶୁଛନ୍। ଦେଖ, देखो कैसे कैसे लोग हैं इधर। ତ ଦେଖ, ଏଠାନେ ୟୁଟ୍ୟୁବ୍ ଚ୍ୟାନେଲ୍‌ରେ ଦ ଫ୍ଲାୟର ରାଇଡର। ତ ଦେଖ, ଏଇ ପାଖେ ଏନ୍ତା କିଛି ଅଛି। ଇଟା ସେ ହଲଦିଆ ହଲଦିଆ ଗେଞ୍ଜି ମାନେ ପିନ୍ଧି ଅଛି, କେଁ ଲୋକ? ଗୁରିଆ ଗୁରିଆଟା। ସବୁ ରଖିଛ ତ। ଦେଖ, ଆମେ ଭିତରକେ ପଶିକରି ବୁଲାବୁଲି ଚାଲିଛି। ଏଇଟା ଜିରଙ୍ଗ। ଆମେ ବିନି ଆସ୍ତିର ଏଜ୍ ପହଲା ଆସୁଛୁଁ ରାଇଡ୍‌ରେ। ବହୁତ ଭଲ୍ ଲାଗୁଛେ ଆସିକରି। ଫାର୍ଷ୍ଟ ରାଇଡ୍ ଏ ମୋର୍ ଗ୍ରୁପ୍ ରାଇଡ୍। AC ଚାଲୁଛେ ଟିକେ ଟିକେ, ଭଲ୍। ଗ୍ରୁପ୍ ରାଇଡ୍ ଯେସି ନା, ହେନ୍ତା ତ ଇଟା ପର୍ସନାଲି ପୁରା ଆସୁଛୁ। ହେନ୍ତା ଇଟା ଆସୁଛୁ ଯେ ଭଲ୍ ଲାଗୁଛେ। ଆସିକରି ଖୁବ୍ ଭଲ୍ ଲାଗଲା, କାଏଁ ଯେ କି ନୂଆ ଜାଗା ମାନେ ଆସଲେ ଟିକେ ଭଲ୍ ଲାଗ୍ସି। ଆର୍ ବାଇକର୍ ହେ, ସବୁ ଦେଖି ପାରବ ଫିଲ୍। ଦାଦା ମାନେ ଫଟୋ ଉଠଲେ ତ କେଁ କେଁ କଥା ମାନେ ହଉଛନ୍ ଯେ କେନ୍ତା, ଆମର୍ କଥା ଏନ୍ତା ନି ହେବାର୍। ଦେଖ, ଇମାନକେ ଦେଖ କେନ୍ତା ଦିଶୁଛନ୍ ଯେ। ତ ଏବେ ଆମେ ଏଠାନେ ଫଟୋ ହେନୁ, ଫଟୋ ଫୁଟା ହେନୁ, ଭିଡ଼ିଓ ସୁଟ୍ ଚାଲିଛେ। ତ ଚାଲିଛେ ଇଆଡ଼େ ବି ଦେଖ। ଠିକ୍ ଅଛି, ଦେଖ, ଦେଖ। Nice to meet you, ହଁ। ଦାଦା ମାନେ। Bye bye. Bye bye, take care. Bye bye. ଠିକ୍ ଅଛି। ଟା ଗୁଡ୍ ବାଇ ବ୍ରୋ। ଠିକ୍ ଅଛି। ପଛେ ଦେଖିବା। ଠିକ୍ ଅଛି। ଦାଦା ମାନେ ଏଇଠାନ ତ କାଣା ଜିରଙ୍ଗର ଦାଦା ମାନେ ଆମର୍ ସାଙ୍ଗେ ଫଟୋ ହେଲେ ଆଉ ଭିଡ଼ିଓ ଗୁଡ଼ା ବନେଇ କରି ଅଛନ୍। ତ ଆମେ ପାଖେ ଏଇଟା ଅଛୁଁ। ଆଉ ଫଟୋ ଭିଡ଼ିଓ ସରେଇ କରି ଯାଉଛୁଁ ଏବେ। ଜିରଙ୍ଗ ନୁ ବାହାରି ଗନୁ ଏବେ ଆଗକେ ଜିରଙ୍ଗ। ଏ ଦେଖ, ଆଉ ଗୁଟେ ଲୋକେସନ୍ କେ ପହଞ୍ଚି ଗନୁ। ଏଣ୍ଟ୍ରି ଫିଜ୍ 5 ଟଙ୍କା ଆର୍ ଏକ୍ଜିଟ୍ ବି 5 ଟଙ୍କା, ବୋଇଲେ 10 ଟଙ୍କା ଲାଗୁଛେ ବୋଇଲେ। ତ ଦେଖ, ଏ ପାଖେ ଏନ୍ତା କିଛି ଅଛି। ତ ଇଆଡ଼େ ଦେଖ, ଏଇଟା ବି ଦେଖ, ଏଇଟା ଆମର ଦା ହୁଇଲି ମାରବେ, ଏବେ ଦେଖବ, ହୁଇଲି ମାରବେ, ଆର୍ ଚକା ଉଠାବେ। ଦେଖ, ଦେଖ, ଏଇ ପାଖେ ଏନ୍ତା ଅଛି, ଏନ୍ତା ଅଛି ଭିଉ। ଇଆଡ଼େ ସେ କାଣା ଲେଖା ଲୁଖି କଲାଟା ଅଛି ପରେ। ତ ଯେନ୍ ମାନେ ବି ହିନ୍ଦୀ ଜାନସ, ପଢ଼ବ ହେଲା। ଦେଖ, ଏଇଟା ପଢ଼ି ପକ, ହିନ୍ଦୀରେ ଲେଖା ହେଇଛି ଏଇଟା। ତ ସେଆଡ଼େ ବି ଇଟା ମାନେ ଲାଗିଛି ଯେତେ ଫ୍ଲାଗ, ଇଟା ବି ହେନ୍ତା ଲେଖା ଅଛି, ଇଟା ବି ଫ୍ଲାଗ ଲାଗିଛି, ସବୁଆଡ଼େ ଫ୍ଲାଗ ଲାଗିଛି। ତ ଏଇଟା ଅଛି। ତ ଏ ପାଖେ ମୁଇଁ ବି ମୋର୍ ବାଇକ୍ କେ ଲଗେଇଦେମି, ଆରୁ ଏଇଟା ଭିଡ଼ିଓ ବନଉଛେଁ। ଦେଖ, ଜଙ୍ଗଲ ଜଙ୍ଗଲ ପୁରା ଖତରନାକ ଅଛେ। ଦେଖ। ଏଇଟା ଦେଖ, ଏନ୍ତା ଅଛେ। ବୁଦ୍ଧମ୍ କାଣା ସେ ଶରଣମ୍ ସେ ବୁଦ୍ଧ ସେଇନ। ତ ଆମେ ଏବେ ବାହାରମା ବୁଲାବୁଲି କରି କରି। ଦେଖ, ଫଟୋ ସୁଟ୍ ଚାଲିଛେ ଇଆଡ଼େ। ଆମେ ଫଟୋ ଫୁଟା ହେଇଦେଲୁ ନା। ତ ଇଆଡ଼େ ଟିକେ ଦେଖ, ତମକେ ଦେଖାମି ନୂଆ ନୂଆ ଜିନିଷ୍। ଇଟା ଗୁଟେ କାଣା ବୋଲସନ୍ ଯେ, ଦେଖ। ବୋର୍ଡ ଖୁଲମା କେଁ? ଗୁରୁତ୍ୱପୂର୍ଣ୍ଣ ବିଜ୍ଞାପନ, ନୋଟିଫିକେସନ୍ ଇମ୍ପୋର୍ଟାନ୍ସ। ତ ସବୁଆଡ଼େ ଯେନ୍ ନ୍ୟାଚୁରାଲ୍ ଲାଇଟ୍। ଦେଖ, ଏଇଟା ଭିଡ଼ିଓ ଗୁଡ଼ା ବନେଇ ସାରନୁ, ଆଉ ଏଇଟା ଟିକେ ଟିକେ ଦେଖିଦିଅ, ଟ୍ରାଏ କର। ଯିବା, ଯିବା। ଦେଖ, ପେଟ୍ରୋଲ ଫୁଲ୍ ଚାଲିଛେ, ଟାଙ୍କି ଫୁଲ୍ କରାହବା, ଟାଙ୍କି ଫୁଲ୍ କରାହବା। ପେଟ୍ରୋଲ ଭରା ଚାଲିଛେ। ଭିଡ଼ିଓରେ ଜୁଡ଼ିତ ହ ଆଉ ପାର୍ଟ ପାର୍ଟ ହିସାବେ ଆସ୍ବା, ଗୋପାଳପୁର ରାଇଡ଼ର ସବୁ ଭ୍ଲଗ୍ ଆସ୍ବା ପୁରା।